ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆମେ ତ ଭଲ୍ ଅଛୁଁ, ଟିପ୍ ଟପ୍, ପୁରା ମସ୍ତ। ଆର୍ ଆପଣମାନେ କେନ୍ତା ଅଛନ୍, କମେଣ୍ଟ କରି କରି ଜଣାବେ। ଆଜିର ଛୋଟିଆ ଭ୍ଲଗ୍ ଭିଡିଓ ଗୁଟେକେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡିଓଟା ଭଲ୍ ଲାଗ୍ସି ତ ଗୁଟେ ଲାଇକ୍ ଜରୁର ସେ କରିଦେବେ। ଇନ ଆମର ଅଂଶିକାର ବଦମାସି ହେଇଯାଇଥିଲା ଆରମ୍, ଆର୍ ସେ ମତେ କାଣା କାଣା ସବୁ କହୁଥିଲା। ତ ଇଟା ଦେଖୁଛ, ସବୁବେଲେ ଛୁଆମାନେ ଇନେ ମାର୍ କାନି ପନତରେ ହିଁ ଗଣ୍ଠେ ହେଇକରି ଥିବେ ସବୁବେଲେ ମା, ମା, ମା। ଆର୍ ଯଦି ମା ଦିନେ ଛନେ ନାଇଁ ଦିଶଲା, ଇ ଛୁଆମାନଙ୍କର କାଣା ହେବା ଯେ କେଜାନି। ଆର୍ ଇ ଛୁଆମାନେ ଯଦି ଦିନେ ଛନେ ଆମକେ ନାଇଁ ଦିଶବେ ବେଲେ ଆମର୍ କାଣା ହେବା ଯେ କେଜାନି। ମା ଆର୍ ଛୁଆର ସମ୍ପର୍କ କିଏ ବି ବୁଝି ନାଇଁ ପାରେ, କାରଣ ନିଜର ଜୀବନ କାଢ଼ି କରି ବାହାରେ ରଖବାଟା ଏତ୍କି କିଏ ବି ନାଇଁ କରିପାରେ, ହେଁ କି ନି କହ? ତାପରେ କିନି ଅଂଶିକାକେ ମୁଇଁ ଭୁର୍ତେ କରି ଆନଲି, ଆର୍ ମୁଇଁ ତାହାକେ କହେଲି, ଆଜ୍ ନୁଏତ୍କେ ଗୁଧେଇ ନେମି ଯଦି ତୁଇ ମୋର୍ କାମରେ ହେଲ୍ପ କରବୁ ବେଲେ। ତ ସେ ହଁ ମାନିକରି ନଦୀକେ ଗାଧି ଯିବାକେ କାହାକେ ଭଲ୍ ନାଇଁ ଲାଗେ? ଯାଇକରି ମସ୍ତ ନଦୀର୍ ବାଲି ଉହଲି ଉହଲି ପାଏନ୍ ଗାଧବ ଯେ କେତେ ମଜା ଲାଗ୍ସି। ଆମର୍ ଦିନେ ଆମେ ତ ଯାଇକରି ବୁଏଡ଼୍ ପାନି ଡେଗଉଥିନୁ, ଲେକିନ୍ ଆମର୍ ଛୁଆମାନକେ ବହୁତ୍ଟେ କଣ୍ଟ୍ରୋଲ କରୁଛୁଁ। ସେତେବେଲେ ଆମର୍ ବୁଆ ମା ତିନ୍ଟା ଚାର୍ଟା ଲେଖା ପଉଥିଲେ, ଆମେ ତ ଗୁଟେ ଗୁଟେ ପଉଛୁଁ, ଆର୍ ଆମକେ ଡର୍ ନାଇଁ ଲାଗ୍ବା କେଁ? ମତେ ହେଥିର୍ଲାଗି ବହୁତ୍ଟେ ଡର୍ ଲାଗ୍ସି। ତ ମୁଇଁ ଯେତେ ମୁଇଁ ବଦମାସି କରିଛେଁ, ଯେତେ ପାଏନ୍ ପହଁରା, ଯେତେ ନର୍ଦା, ମାନେ ଯାହା ଯାହା ମୁଇଁ କାମ୍ କରିଛେଁ କିନି, ସେ ଭିତରୁ ମୋର୍ ଛୁଆମାନେ 10% ବି ନାଇଁ କରବାର୍। ହେଥିର୍ଲାଗି କିନି ଯେବେ ମତେ ଟାଇମ୍ ମିଲ୍ସି, ଛୁଆମାନକେ କିନି ମୁଇଁ ନୁଏତ୍କେ ଗୁଧେଇ ନେସି। ଆଏଜ୍ ବି ମତେ ଟାଇମ୍ ମିଲିଛେ ଏଲକେ ନଦୀକେ ଗୁଧେଇ ନେମି ମୋର୍ ଛୁଆମାନକେ। ତ ଦୁଇଟାକେ ନାଇଁ ନେ, ଗୁଟେକେ ନେମି। ଗୁଟେ ଟିଉସନ୍ ଯାଇଛେ, ସେ ଆସ୍ଲେ ଘରେ ଗାଧବା। କାରଣ ତାହାକେ ମୁଇଁ କହିଛେ ଖାଲି ରଏବାର୍ ଦିନେ ଗୁଟେ ଖାଲି ସେ ଯାଇକରି ବାହାରେ ଗାଧି ପାରବା, ଆର୍ ବାକି ଦିନ ନାଇଁ। ତ ଇନ ତାପରେ ଦେବ୍ର କାମ୍ ପହେଲା କରିଦେଲି, ତାପରେ ମୁଇଁ ଘର୍ ଦୁଆର୍ ବନ୍ଧେଇ ପକାଲି। ସେମାନଙ୍କର କାମ୍ ପହେଲା ଯେତେବେଲେ ସରି ଯାଇଥିବା କିନି, ତାପରେ ମୋର୍ ନିଜର୍ କାମ୍ ଯେତେବେଲେ କଲେ ବି ମୁଇଁ ଫୁରସତେ ବଲସି। ନାଇଁହେଲେ ସେମାନେ ବଜାର୍ ଯିବାର୍ ଲାଗି ସାମାନ୍ ଆନିକରି ଆସବାର୍ ଏନ୍ତା ବତରେ ହରବର୍ ହେବେ ଯେ କିନି ମତେ ଆର୍ ଉଠେଇ ବସେଇ ନାଇଁ ଦିଅନ୍। ତ ଥେଇ ଦିଅ ବୁଆ, ମୁଇଁ ଆଗେ ତାକର୍ କବାର୍ ସାଇଡ୍ ଦେସି ଆର୍ ପଛେ ମୋର୍ କବାରଟା କରସି। ତ ମତେ ଆଏଜ୍ କିନି ବହୁତ୍ଟେ ଲୋକ୍ କମେଣ୍ଟ କରିଥିଲେ, କାଲିର୍ କିନି ଏନ୍ତା ବର୍ଥଡେ ଥିଲା, ତ ମୁଇଁ କାଲି ୱିଶ୍ କରି ନାଇଁ ପାରିଥିଲି। ତ ମୁଇଁ ଭିଡିଓ ଯେତେବେଲେ ଏଡିଟ୍ କରି ସାରିଥିଲି ନା, ସେଥିର୍ଲାଗି ମୁଇଁ ସେ ଭିଡିଓରେ ୱିଶ୍ କରି ନାଇଁ ଥିଲି। ତ ଏଇ ଭିଡିଓରେ ଆପଣମାନଙ୍କୁ ମୁଇଁ କହିଦଉଛେ। ମତେ କିନି ମିତା ସାହୁ କମେଣ୍ଟ କରିଥିଲେ, ଦିଦି, ମୋର୍ ସିଷ୍ଟର ଲଭଲିର ବର୍ଥଡେ ଅଛି, ଟିକେ ୱିଶ୍ କରିଦବ ବୋଲିକରି। ତ ସେମାନଙ୍କୁ ମୋର୍ ତରଫରୁ ବହୁତ ସାରା ଶୁଭେଚ୍ଛା, ଶୁଭକାମନା। ଭଗବାନ ପାଖେ ଏତ୍କି ପ୍ରାର୍ଥନା କରମି, ସବୁବେଲେ ବହୁତ ଭଲସେ ରହେବେ। ଆର୍ ଆଗକେ ଆଗକେ ବି ନାଁ ମାନେ ମୁଇଁ ନେଇଯିମି, ଟିକେ ଧ୍ୟାନ ଦେଇକରି ଶୁନବେ। ତ ଇନ କିନି ଆମେ ଆସି ଯାଇଥିଲୁ ନା ଖେତ୍, ଖେତ୍ ବୋଇଲେ କପା ଆଁଟ୍, ଯେନ କି ମାନେ ଡାଲ୍ ଶାଗ୍ ଦୁରା ଖାଇବାର୍ ଲାଗି ମନ୍ ଲାଗଲା। ତ ଯାଇଥିନୁ ଗାଧି, ତ ବାଟେ ନା ଦେଖନୁ ଯେ ହୁଡ଼ା ମାନେ ଟେକୁଛନ୍। ତାପରେ ଭାବଲୁ ଯେ ଚାଲ ଟିକେ ଯାଉଁ ଆରୁ ଡାଲ୍ ଶାଗ୍ ଦୁରା ତୁଲମା। କପା ଆଁଟ୍ରେ ବହୁତ ବଢ଼ିଆ ଆଏଜକାଲ୍ ସିରେଲ୍ ଶାଗ୍, କେନା ଶାଗ୍, ତାପରେ ଯେନ୍ ଘୁଡ଼ା ଗୁବି, ଭାଲା ଖୁଟି, ଇ ସବୁ ଶାଗ୍ ମାନେ କିନି ଦେଶୀ ଶାଗ୍ ଏ, ସବୁଦିନକେ ନାଇଁ ମିଲେ। ତ ଇନ ତାପରେ ଆମେ କିନି ବେର୍ ବେର୍ ଲୋକର୍ ଯେନ୍ କପା ଆଁଟ୍ ଆଁଟ୍ ଖୁଜି ବୁଲଲୁ। ତ ଦେଖଲୁ ଯେ କିନି ଇନ ଶାଗ୍ ଗୁଟେ ତି ଥିଲା ବୋଲ ତ ଯେ ବାକି ବହୁତ କମ୍ ଥିଲା। ତ ଦେଖଲୁ ସେନ ବେଲସରିଆ ଛତି। ଆପଣମାନେ ଇ ଛତିକେ କାଣା କହେସନ୍ ଯେ କହେବେ? ଆମର୍ ଆଡ଼େ କିନି ଇଟା କଛାରେ ଯେହେତୁ ହେସି, ବାଲୁଆ ଜାଗାତି ହେସି, ତ ଇଟାକେ କହେସନ୍ ବେଲସରିଆ ଛତି, ଯେନ୍ଟା କି ବହୁତ ଛୋଟିଆ ଛୋଟିଆ ଥିଲା। ତ ମତେ ଶଉକ୍ ଲାଗ୍ସି, ଛତି ଖାଇବାକେ ଶଉକ୍ ନାଇଁ ଲାଗେ ମତେ କିନି, ଦେଖବାକେ, ବନାବାକେ, ରାନ୍ଧବାକେ ଭଲ୍ ଲାଗ୍ସି। ଇଟାକେ କହେସନ୍ ଭାଲାଖୁଟି ଶାଗ୍। ଆପଣମାନଙ୍କର ସାଇଡ୍ କାଁ ଶାଗ୍ କହେସନ୍ ଯେ ମତେ କମେଣ୍ଟ କରି କରି ଜରୁର ଜଣାବେ। ଇଟା କିନି ପାତଲ୍ ଘଣ୍ଟା, ପିଆଜ୍, ବାଇଗନ୍ ଏନ୍ତା ଦେଇକରି ରାନ୍ଧଲେ କିନି ବହୁତ ସ୍ୱାଦ୍ ଲାଗ୍ସି ଜାନିଛ। ତ ଇନ ଆମର୍ ଅଂଶିକା ବି ତୁଲୁଥିଲା ନେହେଲା ଶାଗ୍ ମାନେ, ସବୁକେ ଜୁଗରେ ଦଉଥିଲୁ। ତ ଇନ ତାପରେ ତୁଲତେଲ୍ ଗନୁ ଆମେ, ସବୁ ବାଟ୍କେ ଘାଟ୍କେ ଖୁଜତେଲ୍ ଗନୁ। ଆର୍ କଛାର୍ ସାରା କିନି କପା ହୁଡ଼ା ଟେକବାର୍ ଆରମ୍ଭ ହେଇଯାଇଛେ। ଆରୁ ଦେଖ, ଟିକେ ହେଲା ପରେ କିନି କପା ହୁଡ଼ା ଟେକସନ୍, ଇଟାକେ କହେସନ୍ ସିରେଲ୍ ଶାଗ୍। ଆରୁ ମୁଇଁ ବି ନାଇଁ ଜାନିଥିଲି ସବୁ, ଏବେ ହିଁ ସବୁ ଚିହ୍ନିଛେଁ। ତ ଇନ ଯେନ୍ତା ଆସ୍ନୁ କିନି ଗୁଟେ ଲୋକର୍ ଆଁଟ୍କେ ହୁଡ଼ା ଟେକି ସାରିଥିଲେ ନା, ସେନ ଡାଲ୍ ଆର୍ କିଛି ବି ନାଇଁ ଥିଲା, ସେଥି କିନି ଛତି ଥିଲା। ତ ଛତି ଶକ୍ ଲାଗ୍ସି, ଆର୍ କାଏଁ କରବ, ରାନ୍ଧେ କି ଖାଏ କି କିଛି ନାଇଁ, ବାକି ଫେର୍ ବି କିନି ଗୁଟେ ଇଚ୍ଛା ଲାଗଲା। ତାପରେ ସଭେ ମିଶିକରି କିନି ତୁଲି ବସ୍ନୁ। ଆଉ ଇନ କିନି ଇଟା ଗୁଟେକେ ବେଙ୍ଗଟି ଦେଲେ ତୁଲି, ତ ଅଂଶିକା ପୁରା ମାନେ କାନ୍ଦି ପକାଲା ଯେ ମତେ ତୁଲବାର୍ ଥିଲା। ହଁ, ତୁଇ ଆର୍ ତୁଲବୁ ଯା ବୋଲିକରି କହେନି, ତ ସେ ଆର୍ ଗୁଟେ ଗୁଟେ ଜାଗା ତୁଲି ବସ୍ଲା। ଇନ ସବୁ ପୁରା ବେଲସରିଆ ଛତି ପୁରା କେତନି କେତେ ହେଇଥିଲା ଜାନିଛ। ଲେକିନ୍ ଛତି ତ ମତେ ଖାଇବାକେ ଭଲ୍ ନାଇଁ ଲାଗେ। ଆମେ ତ ତୁଲି ଯାଇଛୁଁ ଡାଲ୍ ଶାଗ୍, ଆର୍ ଆମର୍ ପାଖେ ଲିମିଟେଡ୍ ଟାଇମ୍ ଅଛେ, ଯେହେତୁ ଆଜ୍ ପଢ଼ା ଦିନ ଥିଲା, 10 ବଜିଆ ପଢ଼ା, ଶନିବାର ରବିବାର ଦିନ ନାଇଁ ସେଇଟା, ତ କାଏଁ କରବ କହ? ସେଥିର୍ ଲାଗି କିନି ଆମେ ବେଶୀ ଟାଇମ୍ ବର୍ବାଦ୍ ନାଇଁ କରିକିନା ଇନ ବାହାରି ଗଲୁ, ଏନ୍ତା ଛତି ତୁଲବାଟା ଛାଡ଼ି ଦେଇକରି ଡାଲ୍ ଶାଗ୍ ତୁଲବାର୍ ଲାଗି, କାରଣ ଡାଲ୍ ଶାଗ୍ ତୁଲି ଆଇଛୁଁ, ଛତି ତୁଲି ତ ନାଇଁ ଆସବାର୍। ତ ବାଟେ ନା ଦେଖଲେ କିନି ଆର୍ ଲୋଭ୍ ଲାଗ୍ବା, ଆର୍ ଛତିକେ ତୁଲମୁ। ଆପଣମାନଙ୍କ ସାଇଡ୍ କହେବେ ଯେ ଇଟା କାଣା ବଲିକରି କହେସନ୍। ଏତ୍କିଟେ ମିଲଲା, ସେଟା ବି ଶାଗ୍ ତ ଭିତରେ ନାଇଁ ଏ ବଏଲେ ଚଲେ। କତି ବି ନାଇଁ। ଏ ତୋରା ତୋରା ଚାଲ ରେ, ଗୁଏଲ୍ ଦେସନ୍। କେନ ଗାଧମା? ମତେ କମେଣ୍ଟ କରିଥିଲେ ସସ୍ମିତା ଶବର, ତାଙ୍କର୍ ଝିଅର ଥିଲା ହେପି ବାଲା ବର୍ଥଡେ। ତ ହେପି ବର୍ଥଡେ ବିନ୍ଦିଆ, ଭଗବାନ ପାଖେ ପ୍ରାର୍ଥନା କରୁଛେଁ, ଖୁସ୍ ରହ, ଭଲସେ ରହ, ବହୁତ ସାରା ପାଠ ପଢ। ଆର୍ ମତେ କମେଣ୍ଟ କରିଥିଲେ, ଦିଦି ଗୋ ଭିଡିଓରେ ଟିକେ ଆମର୍ ନାଁ ନେଇଯିବ। ସେମାନଙ୍କର୍ ନାଁ ହଉଛେ ପୁଷ୍ପାଞ୍ଜଲି, ପିଙ୍କି ଆର୍ ଟୁନି। Thank you so much, ଆମର୍ ଭିଡିଓ ଦେଖସନ୍ ଆର୍ ଆମକେ ଫେର୍ କମେଣ୍ଟ ବି କରସନ୍। ଏତେ ପ୍ୟାରା ପ୍ୟାରା କମେଣ୍ଟ ସବୁଦିନକେ କରୁଥିବେ। ନଦୀ, ନାଲ, ପୋଖରୀ, ଗାଡ଼ିଆ ସବୁଆଡ଼େ ତ ଦେଖେଇଦେଲି, ଆର୍ ଆମର୍ ଇନର୍ କପା ପୁଟ୍ ସାଙ୍ଗେ କପା ବେର୍ ବି ଦେଖେଇଦେଲି। ଆପଣମାନଙ୍କୁ ଯଦି ଆମର୍ ଭିଡିଓ ଯଦି ଭଲ୍ ଲାଗୁଥିବା, ଆମର୍ ଶାଗ୍ ତୁଲା ଭିଡିଓଟା ଯଦି ଭଲ୍ ଲାଗିଥିବା, ଦେଶୀ ଭିଡିଓ ଦେଖବାର୍ ଲାଗି ଆପଣମାନଙ୍କୁ ଯଦି ଭଲ୍ ଲାଗୁଥିବା, ତ ଭିଡିଓକେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଚାଲନ୍ ଫେର୍ ଭିଡିଓକେ ଆଗକେ ଦେଖୁଥିମା। ତ ଇନ ନଦୀର୍ ପାଏନ୍ ସାଙ୍ଗେ ଏତ୍କି ଡରାବନା ଜିନିଷଟେ ଦେଖିଦେଲୁ ଆମେ, କାଣା କହେମି। ଆରୁ ଆପଣମାନେ କେ ଆର୍ କାଣା ନାଇଁ ଡରା ହେନା? ଯେନ୍ ଯେନ୍ ମାନେ ଯଦି ଧ୍ୟାନ ଦେଇଛନ୍, କମେଣ୍ଟ କରି କରି ମତେ ଜରୁର ସେ ଜଣାବେ, କାଣା ଆପଣମାନଙ୍କୁ କହିଲି ମୁଇଁ ଡରାବନା ଜିନିଷ ବୋଲିକରି। କାରଣ ହେ ପାଖେ ଆଙ୍କିଥିଲେ ମୁର୍ଦାଲ ଗୁଟେ, ତ ସେଥିର୍ ଲାଗି ଆମକେ ଡର୍ ବି ଲାଗୁଥିଲା। ସେଥି ଫେର୍ ନଦୀ ଗାଧି କରି ବି ଆମକେ ଯିବାର ଥିଲା। ତ ଜଲ୍ଦି ଜଲ୍ଦି କରି ଆମେ ଶାଗ୍ ତୁଲି ଦେଲୁ, ଫେର୍ ବାଏର୍ କି ଦେଇ କରି ଡେଗି କରି ଫେର୍ ନଏଦ୍କେ ଯାଇ କରି ଗାଧବାର ଅଛେ, ହେ କି ନି? ତ ଚାଲନ୍ ଜଲ୍ଦି ଯିମା। ନ ପଢ଼ି ଯିବୁ। ଇଟା କହେସନ୍। ତୋକେ ନା ବେଲା କହ। ତ ଆମେ ଇଟା କପା ଆଁଟ୍କେ ଆସିଥିଲୁ। ଏତ୍କି ସାରା ଶାଗ୍ ତୁଲିଛୁଁ, ଆଉ ଇ ଶାଗ୍ ଖାଲି ଗାଁ ଗହଲିରେ କଛାର୍ ଜାଗାତେ ଏଖା ମିଲ୍ସି, ସବୁ ଜାଗାତେ ନାଇଁ ମିଲେ, ସବୁ ପାଖେ ନାଇଁ ମିଲେ। ଯେନ୍ତାକି ଭାଜି ଶାଗ୍, ତିଲେ ଭାଜି ଶାଗ୍, ଶାଗ୍ ମାନେ ସବୁ ଜାଗାତେ ମିଲବା, ଲେକିନ୍ ଇ ଶାଗ୍ଟା ବର୍ଷକେ ଥରେ କି ଦୁଇ ଥର୍ ଖାଲି ଏନ୍ତା ଜାଗା ମନ୍ଥି ମିଲ୍ସି, ଯେନ୍ତାକି ଆମେ ଆସିଥିଲୁ ତୁଲି। କେବେ କେବେ କିନି ଏନ୍ତାରେ ବି ଖାଇବାର୍ କଥା। ବରଷ ମୂଳେ ଥରେ ଅଧେ ମିଲୁଛେ ନି କେଁ? ଇନ ଦେଖି ପାରୁଥିବେ ଆମର୍ ଗାଁର୍ ନଦୀ, ଆରୁ ଇନ ନଦୀରେ ପୁରା ଆସୁଛେ ପୁରା ଭର୍ତ୍ତି ପାଏନ୍, ଲେକିନ୍ ବହୁତ ତାଲ୍ ତାଲ୍ ପାଏନ୍ ନାଇଁସେ ବୋଲେ ତ ଗାଧଲେ ଭଲ୍ ଲାଗ୍ବା। ତ ବାଏଲ୍ ଥିସି ଇ ଶାଗ୍, ଯେହେତୁ ବାଏଲ୍ ଜାଗାତି ହେଇଛେ, କଛରିଆ ଜାଗାତି ହେଇଛେ, ତ ସେଥିର୍ ଲାଗି କିନି ମୁଇଁ ଇଟାକେ ଭାବଲି ଚାଲ ଘରେ ତ ବାଛବାର୍ ଅଛି, ଲେକିନ୍ ବାଏଲ୍ ଅଛି ବେଲକେ ଘରେ କେତେ ଥର୍ କରି ଧୁଥିବ, ନଦୀର୍ ପାଏନ୍ରେ ସିରସିରା କରି ଘାଏକେ ଧୁଇ କରି ନେଇଯିମି ବେନି, ପଥର୍ ଗୁଟେରେ ବସି ପଡ଼ଲି। ଆଇଲିକେ ମୁଇଁ ଶାଢ଼ୀକେ ପସରାନି, ଯଦି ମୁଇଁ ଇଟାକେ ହେନ୍ତା ଧୁଇମି ବେଲେ ତ ଉହ୍ଲେ ନି ଯିବା, ଯେହେତୁ ନଦୀର୍ ପାଏନ୍ ଉହ୍ଲା ପାଏନ୍ ଏ। ତାପରେ କିନି ଇନ ବସଲି ଆର୍ ଯେନ୍ ଛତି ଥିଲା କିନି ସେଟାକେ ମୁଇଁ ଉହ୍ଲେଇ ଦେମି ନା। କେତେ ସଉକ୍ରେ ତୁଲିଥିଲୁ, କେତେ ସାରା ଛତି ତୁଲିଥିନୁ, ଲେକିନ୍ ଫେର୍ ଭାବଲି ଯେ ଛତି ଏତ୍କିଟାକେ ନେମି ଯେ କେଁତି ପୁରଗିମି, ହେବା କି ନାଇଁ ହେବା। ତାପରେ କିନି ଆମେ କେତେ ସଉକ୍ରେ ମାନେ କେତେ ସାରା ଛତି ତୁଲିଥିନୁ, ଇଟା ସବୁକେ ଉହ୍ଲେଇ ଦେଲି ଆର୍ ସବୁ ଡାଲ୍କେ ବାଛି ପକାଲି। ତ ମତେ କିନି ଲୋଭ୍ ବି ଲାଗୁଥିଲା, ଘାଏ କିନି ବେଟ୍ସି ବୋଲିଥିନି, ଫେର୍ ଭାବଲି ଯେ ନାଇଁ ବେଟେ ନା, ଫିକି ଦେସି, କାଁ କର୍ମି ତାଲି ବେନି। ଆର୍ ଅଂଶିକାକେ ଦେଖ, ପାଏନ୍ ଭିତରେ କେନ୍ତା ଠିଆ ହେଇଛେ, ଇଟା ସବୁଆଡ଼େ ଖାଲି ନଦୀର ପାଏନ୍ ଅଛେ। ତ ଇନ ମୁଇଁ ବସି କରି ଧୁଇ ପକଉଥିଲି। ସବୁ ଶାଗ୍‌କେ ଦେଲି ଧୁଇ, ତାପରେ ପଲେଇ ଆସ୍ଲୁ ଆମେ ଘର୍ ଗାଧି ବୁଡ଼ି କରି। କେତେ ଚେଞ୍ଜ ଦେଖ, ହେଥିର୍ ଲାଗି କହେସନ୍ ମେହେଜି ମାନକେ କିନି ସଜେ ବଜେ ହେଇକରି ରହବାର୍ କଥା। ଲୋକ୍ କାଁ ବଲବେ, ତାକର୍ ଘରର୍ ଲୋକ୍ ସାଧୁଛନ୍, ଖାଇବାର୍ ପିଇବାର୍ କେ ନାଇଁ ଦେବାର୍, କେନ୍ ଦେଖବା ବୋଲି ନାଇଁ, କାହାକେ କାହାକେ ଦେଖାମୁ ବୋଲି ସଜବତର୍ ହେଇକରି ରହବାର୍ କଥା। ଲୋକ୍ କିନି ଉପରର୍ ଜିନିଷ୍ ଦେଖସନ୍, ଭିତରେ ଘରେ କାଣା ହଉଛେ, ତମର୍ ଘରେ ଭୁକେ ଶୁଇଲ, ଖାଇଲ, ନି ଖାଇଲ, ପିନ୍ଧଲ, ଗାଧଲ, କିଏ ନି ଜାନେ। ଲେକିନ୍ ତମର୍ ମୁହୁଁ ଦପଦପୁଥିବା ବେଲେ କିନି ସବେ ଭାବବେ ଇ ଘର୍ ତି ଅଛି, ଘରେ କେତେ ଖୁସ୍ ଅଛନ୍। ହେଥିର୍ ଲାଗି ସବୁବେଲେ ସଜେ ବଜେ ହେଇକରି ରହେବ, ନାହେଲେ ଲୋକର୍ ସାମନେ ନାକ୍ କଟି ଯାଏସି ନି। ଦେଖବା ବୋଲି ନାଇଁ ହେଲେ ବି ନିଜର୍ ଲାଗି, ନିଜର୍ ମନର୍ ଲାଗି, ନିଜର୍ ଖୁସିର୍ ଲାଗି, ହେ କି ନି? ଇନ ମୁଇଁ ବସି ପଡ଼ିଲି ଶାଗ୍ ବାଛବାର୍ ଲାଗି। ଆର୍ ଗୁଟେ କିନି ମତେ ପ୍ରାୟ ହି କମେଣ୍ଟ କରୁଛେ, ମୁଇଁ କିନି ତାହାକେ କିଛି ବି ନା କହବାର୍, ଛୋଟ୍‌ଟା ବୁହେନ୍ ବୋଲିକରି ସବୁବେଲକେ ମାଫ୍ କରି ଦଉଛେଁ। ଲେକିନ୍ ସବୁବେଲକେ କିନି ମତେ ଛପରି ଛପରି ବୋଲିକରି କମେଣ୍ଟ କରସି। ତ ଗୁଟେ ଜିନିଷଟା କହେମି, ମଜାକ୍ କିନି ସବୁଦିନର୍ ଲାଗି ଭଲ୍ ନାଇଁ ଲାଗେ। ଆର୍ ମୁଇଁ ହେନ୍ତା ବି ହସି କରି ଇମୋଜି ପଠେଇ ଦେସି, ହସି କରି ମଜାକ୍ ଭାବି ନେସି। ତ କାହାକେ କେତେ ତକ୍ କହେଲେ ସେ ଲୋକଟା ଶୁନୁଛେ, ସେ ଜିନିଷଟା ପହେଲା ବୁଝ। ଆର୍ ଛପରି କାଣାକେ କହେସନ୍, ସେ ଜିନିଷଟା ପହେଲା ଜାନ ଯେ ଛପରି କେନ୍ତା ଲୋକକେ କୁହାଯାଏସି। ଆରୁ ଦେଖ, ଯେନ୍ ଲୋକମାନେ ଅଲଗା ଲୋକକେ କମେଣ୍ଟ ପାସ୍ କରସନ୍ କିନି, ସେମାନକେ ପହେଲା ଛପରି କହେସନ୍। ଇଟା ଯେନ୍ ମୁଇଁ ବାଛୁଛେଁ କିନି ଶାଗଟା, ଇଟା ଭତୁଆ ଶାଗ୍ ଗୁଟେ ହେଲା। ଭତୁଆ ଶାଗ୍ ମିଲସି ବି, ବଜାରେ ମିଲସି ବି, ମୁଇଁ ଭିଡିଓ ମାନଥି ଦେଖିଛେଁ। ଲେକିନ୍ ଇ ଯେନ୍ କେନା ଶାଗ୍, ଇ ଯେନ୍ ଘୁଡ଼ା ଗୁବି, ତାରପରେ ଇ ଯେନ୍ ସିରେଲ୍ ଶାଗ୍, ତାରପରେ ଇଟା ଗୁଟେ ଭାଲାଖୁଟି ଶାଗ୍, ଇ ଶାଗ୍ ମାନେ କିନି, ଇଟା ସବୁ କଛରିଆ ଶାଗ୍ ଏ। ସାୟଦ୍ କି ବି କେନ୍ ବଜାରେ ମିଲୁଥିବା, ଆରୁ ଲୋକ୍ ବିକୁଥିବେ ବି, କି ସାୟଦ୍ ଟାଉନର ଲୋକ୍ ଖାଇଥିବେ। ଆରୁ ଇ ଶାଗ୍ ମାନେ କିନି କେବେ କାଲେ 12 ମାସେ ଦିନେ ଅଧେ ମିଲସି, ସବୁଦିନ ନାଇଁ ମିଲେ। ତ ଖାଇବାର୍ ବି କଥା ଏ, ନି କେଁ? ତ ଆପଣମାନେ କମେଣ୍ଟ କରିକରି କହେବେ ଯେ ଆପଣମାନେ ଖାଇଛନ୍ କି ନି, ଆର୍ ଆପଣମାନଙ୍କର ସହରରେ ମିଲସି କି ନି ଯେ। ଆର୍ ଛତି ଦେଖ, ଏନ୍ତା ଫ୍ରେଶ୍ ଛତି କାହିଁରୁ ମିଲସି କାଁ କହ? ବେଲସରିଆ ଛତି। ଇଟା ଖାଲି ଗାଉଁଲିଆ ଲୋକମାନେ ହିଁ ତାଜା ଫ୍ରେଶ୍ ଖାଇ ପାରସନ୍। କଡି ହେଲା, କଡି କିନି ଘିନି କରି ଖାଇବାର୍ ଲୋକ୍ ଖାଇସନ୍, ଲେକିନ୍ ହେଟା ବାସି ବାସି କଡି ଥିସି। କଡି ବାସି ହେଲେ ହିଁ ଭଲ୍ ଲାଗ୍ସି ବଲ ତ। ଗୁଞ୍ଜେର୍ ଶାଗ୍ ମିଲବା ବାହାରେ, କାରଣ ଲୋକ୍ ବିକି ନାସନ୍, ହେଟା ବହୁତ ରେଟ୍ ଥିସି। ଇ ଶାଗ୍ ମାନେ ନାଇଁ ମିଲେ। କୁଲେର୍ ଶାଗ୍, ଗୁଞ୍ଜେର୍ ଶାଗ୍, ଇ ଶାଗ୍ ମାନେ ବିକଲେ ବିକସନ୍। ଆର୍ ଇ ଶାଗ୍, ଘୁଡ଼ା ଗୁବି, ଇଟା ମାନକେ, ସିରେଲ୍ ମାନକେ କେନ୍ ବିକସି? କେନ୍ ବି ନାଇଁ ବିକେ। ଇଟା ଖାଲି ଏନ୍ତା ଆମର୍ ବାଗି ଗଅଁଲି ଗାଁ ଲୋକମାନେ ହିଁ ଖାଇ ପାରବେ, ସବକେ ନାଇଁ ମିଲେ। ସତ୍ କଥା କି ନି? ଆର୍ ଘାଏ ଦୁଇ ଥର୍ କିନି ଇଟାକେ ଭଲ୍ କରି ମୁଇଁ ବାଛି କରି ଧୁଇ ପକାଲି। ଧୁଇ ପକାଲା ପରେ ନେଇକେଁ ଇଟା ପୁରା ସବୁ ପୁରା ବାଛି ଦେଲି ବଲ ତ, ଯେନ୍ ଡଣଗା ମାନେ ବି ଏକ୍ସଟ୍ରା ଥିଲା, ଝାର୍ ମାନେ ବି ଥିଲା, ସବୁକେ ମୁଇଁ ବାଛି ଦେଲି। ତାର୍ ପରେ ତେଲ୍ ଟିକେ ଦେଲି, ତାର୍ ପରେ ଇନ ଦେବି ପିଆଜ୍ ଆର୍ ମିର୍ଚା। ମିର୍ଚା ତିନ୍ ଚାର୍ଟା ଦେଇଛେ, ଟିକେ ରାଗ୍ ଲାଗ୍ବା ବୋଲିକରି, ରାଗ୍ ଲାଗୁଛେ କି ନାଇଁ ଲାଗୁଛେ ଯେ। ତାର୍ ପରେ ପିଆଜ୍‌କେ ଦେଲି, ପିଆଜ୍‌କେ ଭଲସେ ଦେଲି ମୁଇଁ ଭାଜି, ଲାଲ୍ କରି ଭାଜି ଦେଲା ପରେ ପାତଲଘଣ୍ଟା ତିନ୍ ଚାର୍ଟା କାଟି କରି ଇନ ପକେଇଦେଲି, ସାଙ୍ଗେ ନୁନ୍ ଟିକେ ବି ପକେଇଦେମି। ଆର୍ ଶାଗ୍‌କେ ଦେଇ କରି କିନି ଇଟାକେ ମୁଇଁ ଭାଜି ଦେମି ଶାଗ୍‌କେ। ତାପରେ ତ ହେଇଗଲା ରେଡି। ଆର୍ ଦେଖି ପାରୁଥିବେ, ଇନ ଦେଇଦେଲି ମୁଇଁ ଶାଗ୍‌ର ପାଏନ୍ କେତେ ନିଥରୁଛେ ଦେଖ। ଇଟା ଫେର୍ ଥରେ ଧୁଇଛେଁ କିନି, ହେଥିର୍ ଲାଗି। ତ ଇଟାକେ କିନି ପାଏନ୍ ସାଙ୍ଗେ ଏଖା। ଇଟା ବହୁତ ପ୍ରକାର ଶାଗ୍, 12 ମିଶା ଶାଗ୍ ନାଇଁ କହେସନ୍ କେଁ, ହେଇଟା। ତ ଏନ ପଖାଲ୍ କରିଦେନି, ଶାଗ୍ କରିଦେନି, ଯେହେତୁ ଆଜ୍ ଖରା ଟିକେ ଟିକେ ବି ଉଘରେଇଛେ ଆର୍ ଶାଗ୍ ବି କରିଛେଁ। ତ 2 ଦିନ୍ ହେଲା ନା ଯେନ୍ ଆମ୍‌କେ ମୁଇଁ ବୁତରେ କରି ରଖିଥିଲି, ସେଥି ଗୁଡ଼୍ ଟିକେ ଆର୍ ଚିନି ଟିକେ ଦେଇ ଦଉଛେଁ। କହୁଥିଲେ ମତେ ସରସୋ ତେଲ୍ ନାଇଁ ଦେଲେ କେନ୍ତା କରି ଏଥି ରସ୍ ଭେଦବା ବୋଲିକରି। ତ ଇଟା ହଉଛେ ଆମୁଲ୍ ଆଚାର୍, ଆର୍ ଆମୁଲ୍ ଆଚାର୍ ଥି ମୁଇଁ କେବେ ବି ସରସୋ ତେଲ୍ ନାଇଁ ଦିଏଁ। ସରସୋ ତେଲ୍ କାଣା, ମୁଇଁ ରିଫାଇନ୍ ତେଲ୍ ବି ନାଇଁ ଦେ, କିଛି ବି ତେଲ୍ ନାଇଁ ଦେ, ବସ୍ ଖାଲି ହେନ୍ତା ଏଖା ମୁଇଁ ପାଗି ଦେସି, ଯେନ୍ତା ନର୍ମାଲି ପଗା ଯାଏସି। ତ ହେନ୍ତା ପାଗି ଦେଇକରି କିନି ଇନ ଇଟା ଯେନ୍ ଗୁଡ଼୍ ଚାର୍ ପାଞ୍ଚ ଭେଲି ଦେଇଦେନି, ଆର୍ ଚିନି ଅଧା ପା, ହଁ, ପାଏ ଏନ୍ତା ଦେଇଦେନି ବଲ ତ। ତାପରେ ଇଟାକେ କିନି ଡବକିବାର୍ ଲାଗି ଛାଡ଼ିଦେନି, ଦେଖି ପାରୁଥିବେ। ଆର୍ ଏଥି କିନି ମିର୍ଚା ଟିକେ ବି ଦେଇଛେଁ, ଯେନ୍ଟା କି ମିର୍ଚା ଆଚାର୍ ମୋର୍ ପାଖେ ଥିଲା। ତ ଇଟା କିନି ତାପରେ ମୁଇଁ ଡବକାଲି, ବୁତରିଲା ନେ ପେନ୍ ଥି, ଯେନ୍ଟା କି ତେଲ୍ ଥି ବୁତରିବା କେଁ କହ। ତାପରେ କିନି ଇଟା ଡବକାନି, ପାଖାପାଖି ଅଧା ଘଣ୍ଟା ପାଖାପାଖି ମୁଇଁ ଡବକାଲି। ଆର୍ 2 ଦିନ ମୁଇଁ ବୁତରେଇ କରି ଛାଡ଼ିଥିଲି ପେନ୍ ଥି, ପୁରା ଗୁଦଗୁଦା ହେବା ବୋଲିକରି, ଲେକିନ୍ ଗୁଦଗୁଦା ତ ନାଇଁ ହେଲା। ବାକି ଯେତେବେଲେ ମୁଇଁ ଡବକାଲି କିନି ପୁରା ସଫ୍ଟ ହେଇଗଲା, ବହୁତ ସୁନ୍ଦର ବନଲା ବଲ ତ ଆଚାର୍, ଯେନ୍ଟା କି ଖାଇଲେ କିନି ଖାଇ ହଉଥିଲା ହେନ୍ତା। ତ ଯେନ୍ ସରସୋ ତେଲ୍ ଦେଲେ କିନି ଟିକେ ତେଲିଆ ତେଲିଆ ଲାଗଲେ ଆମରି ମନେ ଟିକେ ଭଲ୍ ନାଇଁ ବଲନ୍, ଆମର୍ ଦେବ୍ ବଲ ତ। ହେଥିର୍ ଲାଗି ମୁଇଁ ଆଗ ପହେଲା ଯେତେବେଲେ ଆଚାର୍ ବନଉଥିଲି, ବହୁତ ସାରା ତେଲ୍ ଦିଏଁ, ଏବେ ଟିକେ କମ୍ କରିଦେଲି ହେଥିର୍ ଲାଗି। କେତେ ଜଣ କମେଣ୍ଟ କରୁଛନ୍, ଯେନ୍ଟା କି ମୁଇଁ ଭିଡ଼ିଓଟେ ଦେଇଥିନି ୱେଟ୍ ଲସ୍ କରୁଛେଁ ବୋଲି। ତ ମତେ ହ୍ୱାଟ୍ସଆପ୍‌ରେ ମେସେଜ୍, ମାନେ ଯେନ୍ଟା କି ମୋର୍ ନିଜର୍ ଚିହ୍ନା ଜାନଲା ଲୋକ୍ ମାନେ ବି ପଚରଉଛନ୍ ଯେ ତମେ କାଣା ଖାଇଲ ଯେ ତମର୍ ୱେଟ୍ ଲସ୍ କରୁଛ, କାଣା ଖାଇକରି କହେବ। ତ ଯେତେବେଲେ କିନି ମୋର୍ ୱେଟ୍ ଲସ୍‌ରେ ତମକୁ ପ୍ରଭାବ ଦିସ୍ବା, ତ ସେତେବେଲେ ମତେ କମେଣ୍ଟ କରବ ଯେ ତମର୍ ୱେଟ୍ ଲସ୍ ହେଇଛେ ଆରୁ ତମେ ଟିକେ ପାତଲା ହେଇଛ, ଟିକେ ପାତଲା ହେଇଛ, ତ କାଣା ଖାଇଲ କି କେନ୍ତା ବୋଲିକରି କହେଲେ ମୁଇଁ ସେତେବେଲେ କହିପାରମି। ଆର୍ ଗୁଟେ ଜିନିଷ୍ ମୋର୍ ଉପରେ ମୁଇଁ ୟୁଜ୍ ନାଇଁ କରବାର୍ ତାଲି, ମୁଇଁ ପାତଲା ହଉଛେଁ ନାଇଁ ଜନା ନାଇଁ ପଡ଼ବାର୍ ତାଲି। ଆର୍ ଆପଣମାନଙ୍କୁ ମୁଇଁ କେନ୍ତା କହିପାରମି କହ? ଯେତେବେଲକେ ମୁଇଁ ପାତଲା ହେମି, ମୁଇଁ ସେତେବେଲେ ନିଶ୍ଚୟ ସେୟାର କରମି। ଯେନ୍ ମାନକର୍ ଲାଗି ମୋର୍ ଚଲୁଛେ ସବୁ କିଛି, ତ ସେମାନକେ କେନ୍ତା ନାଇଁ କହେମି, ଯେନ୍ କହେମି ଜରୁର୍ ସେ। ଲେକିନ୍ ଯେତେବେଲେ ଲାଗ୍ବା ଯେ କିନି ମୋର୍ ଉପରେ ଟିକେ ପ୍ରଭାବ ପଡ଼ିଛେ ବୋଲେ, ସେତେବେଲେ କମେଣ୍ଟ କରବ, ମୁଇଁ ଜରୁର୍ ସେ କହିଦେମି। ଇଟା ଆନିଛନ୍ ଛତି। ଯେନ୍ ଦିନ ଛତି ନାଇଁ ଥାଏ, ସେଦିନ ଆମର୍ ଘରକେ ଲୋକ୍ ମାଗି ଆସନ୍ ଛତି। ଆଜ୍ ଇଟା ଆନିଛନ୍ ଛତି। ଇଟା କାଏଁ ଛତି କହେସନ୍ ହୋ? ଇଟା। ବଟନ୍। ଇଟା ହଉଛେ କାଁଖେର୍। ଦେଖ କେତେ ମଇଲା ଦିଶୁଛେ ଇନ। କ୍ୟାମେରା ତେ ହି ସବ୍ ଜନା ପଡୁଛେ ମଇଲା, ରିଅଲ୍ ଥି ଜନା ନାଇଁ ପଡବାର୍। ଦେଖ ଇଟା ମାନେ କେତେ ମଇଲା ଲାଗିଛେ। ରିଅଲ୍ ଥି ଦେଖିଲେ ତ ଜନା ନାଇଁ ପଡବାର୍। ଇଟା ହଉଛେ ଧନିଆ ପତର୍। ଇ ଭିତରୁ ଅଧା ବିକବେ ଆର୍ ଅଧା ଫିକବେ। ପୁଅ ଚାଉଳରେ ଏତେ ଦେଲ 200 ଟଙ୍କା। ତାର ଦେଇ ପହଞ୍ଚେ, ଚାଲ। ଆଉ 200 ଟଙ୍କା ଦିଅ। ଲୋକର ପଇସା ଏମିତି ଠକି ଠକି ମୁଇଁ ମହାଜନ ହେଇଯିମି। ଗୋଟେ ଦିନ ବିଲ୍ଡିଂ ଗୋଟେ ଗାଡ଼ମି ଆର୍ ସିଂହାସନ ଗୋଟେ ବନେଇ କରି ସେତେ ମୁଇଁ ଝୁଲମି। ବର୍ଷା ଏଇ ଖରା ଆଜି ପୁରା ମସ୍ତ ଦଉଛେ। ଆରୁ ଆଜ୍ ଯେହେତୁ ଯାଇଥିନୁ ଆମେ ନଦୀକେ ଗାଧି, ଗୋଡ଼ ହାତ ବହୁତ ଦରଦ ହେଲା, ମତେ ଆର୍ ଇଚ୍ଛା ନାଇଁ ଲାଗଲା ଘରେ କପଡ଼ା ଛଡ଼ାବାକେ। ବାକି ଖରା ବହୁତ ଭଲ୍ ଦଉଛେ ଆଜ୍। ଏନ୍ତା ଖରା ସେଟା ଖୁଜୁଥିଲେ ଗଛ୍ ଖୁଟ୍ ମାନେ ନେ। ପଇସା ଦିଟା ଚୋରି କରେସି। ଡେଲି 100, 200। ଜୟ ହୋ ବାବା କି। ହଁ ହୋ। ପୁରୀ କେତ୍କେ ନେବ? ହଁ, ହଁ। ମୁଇଁ ନି ଜାନେ କେନେ ଅଛେ। ଇଛନ୍ ବ୍ରସ୍ ଘଷୁଛନ୍, ଖାଇ ପିଇ କରି, ସେଟା ବି ମୁଇଁ ଜାନିଛେଁ। ଖାଇଛ କି ନି କହ? ହଁ। ନା ଲୋକ୍ ଦେଖ। ଘରେ କିନି ସବକର୍ ଲାଗି ଗୁଟେ ଗୁଟେ ବ୍ରସ୍ ଆର୍ ସବକର୍ ଲାଗି ଗୁଟେ ଗୁଟେ ଯେନ୍ ଟଙ୍ଗ କ୍ଲିନର୍ ନାଇଁ କାଁ ଅଛି, ଲେକିନ୍ ବେଶୀ କରି ୟୁଜ୍ ହେସି ମୋର୍ ହି ବ୍ରସ୍ ଆର୍ ମୋର୍ ହି ଜିଭ୍। ଧର। କେତେ ଭଲ୍ ଲାଗୁଛେ ଲୋକ। ଆମର୍ ମୁନଗା ଗଛ୍ ଗୁଟେ ଅଛେ ବୋଲିକରି ମୁଇଁ ଘର୍ ବନାଲେ କେନ୍ତା କରି ବନାମି ବୋଲଛେଁ। ମୁଇଁ କିନି ଭାବୁଛେଁ ଯେତେବେଲେ ଘର୍ ବନାମୁ, ଚୁଆଁ ବାଟକେ ଆସବାର୍ ଲାଗି କିନି, ସେ ଯେନ୍ ଆମର୍ ଯେନ୍ ବେଡରୁମ୍ ବନାମୁ କିନି, କ୍ୱାର୍ଟର ଯେନ୍ ବନାମୁ ଏବେ ଯେ, ହେତି ତ ଶୁଏମୁ ଏଖା ସିମେଣ୍ଟ ଛତ୍ ଘର୍ ତି। ତ ସେନ ଏଖା କବାଟ ଗୁଟେ ବନାମୁ ଯେନ୍ଟା କି ଚୁଆଁ ସାଲ୍କେ ଆସି ହେବା। ଆର୍ ହେ ଲଗେ ଶାଗ୍ ତୁନ୍ ରଖବାର୍ ଲାଗି ଗୁଟେ ଛୋଟା କ୍ୱାର୍ଟର ଗୁଟେ ଉତରେ ପକାମୁ। ଘର୍ ଖୁବ୍ ଅବସ୍ଥା ଦିଶୁଛେ। ଘରକେ ଲୋକ୍ ଗୁଟେ ଆସିଲେ ଏତ୍କି ଲାଜ୍ ଲୁଜନା ଲାଗୁଛେ କି ନି, କାଣା କହେମି ଆରୁ। କେନ୍ ଗୁଟେ ଆସିଗଲେ କି ନି ଏନ୍ତା ଲାଗୁଛେ। ଛୋଟା କ୍ୱାର୍ଟର ଗୁଟେ ଇ ବାଏର୍ ସାଇଡ୍ ହଉ କି ଆମର୍ ସେ ଦୁଆର୍ ସାଇଡ୍ ହଉ, ଯେନିକେ ଗୁଟେ ବି ବନାମୁ, ଶାଗ୍ ତୁନ୍ ରଖା ଚଙ୍ଗା, ଗାଡ଼ି ମାନେ ଯଦି ଧର ଆଗକେ ସ୍କୁଟି ଗୁଟେ ଘିନମୁ, ସେନ ଗାଡ଼ି ଗୁଡ଼ା ରଖବା ଲାଗି ଠିକ୍ ସୁବିଧା ହିସାବରେ। ଆର୍ ଘର୍ ଭିତରକେ ଆର୍ ସାମାନ ଢୁକାବାଟା ନାଇଁ ସେ। ଘର୍ ଯେତେ ଯତନ କରି ବି ରଖିଥ, ଯେତେ ସକଲି କରି ବି ରଖିଥ, ଘର୍ ପୁରା ଏତେ ଅବସ୍ଥା ଦିଶୁଛେ କି ନି, ମାନେ କହେଲେ ନାଇଁ ସରେ ଜାନିଛ। ତ ମୋର୍ ମନ୍ ବିଲକୁଲ ନାଇଁ ଚଲବାର୍। ହେନ୍ତା ଲୋକଟେ ଆସିଯିବେ ବେଲେ, କାଏଁ ବୋଲି କହେବ କହ? ଶାଗ୍ ତୁନ୍ ବିକୁଛ, ଏତେ ଅବସ୍ଥା ହଉଛେ ବଲବ କେଁ? ପୁରା ଖରାପ ଲାଗୁଛେ ମତେ।